ହେଲୋ ବଲାଙ୍ଗୀର, ଜୁହାର, ଜୟ ମା ସମଲେଇ। କାଏଲକା ଆମେ ପିକନିକ୍ ଯିମୁ ବୋଲି ମୁଇଁ ଆଜି ଗାଁକେ ଆସିଛେଁ। ଆର୍ ଗାଁକେ ଆସଲେ ଖେତ୍କେ ନି ଆସଲେ କାଏଁ ମଜା କହୁନ୍ ତ? ଇଟା ମୁଇଁ ମୋର୍ ବଡ଼ମାର୍ ସାଙ୍ଗେ ଆସିଛେଁ। ହାଏ କର ତ। ହାଏ। ହାଏ। ବହୁତ ଦିନ ପରେ ଗାଁକେ ଯାଇଥିଲେ ନା, ତ ପହଲା ମୁଇଁ ଘରକେ ଗଲି ଆର୍ ସବକେ ଟିକେ ଭେଟ୍ ପଡ଼ିଦେଲି। ଆଉ ମୋର୍ ବଡ଼ମାର୍ ସାଙ୍ଗେ ଚାଲ କାକା ଘରକେ ଟିକେ ଯିମା ବଏଲି। ମୋର୍ କାକା ଘରଟା ଏମାନେ ଖେତ୍ ଆଡ଼େ ରହେସନ୍ ନା, ତ ପହଲା ଆମର୍ ଖେତ୍ ପଡ଼ସି, ତାପରେ ତାକର୍ ଘର୍ ପଡ଼ସି। ବେଲେ ଚାଲ ପହଲା ଖେତ୍ ଟିକେ ବୁଲିଦେମା ବଏଲି, ଆର୍ ସେନୁ ଯିମା ନ ଫେର୍ ବୋଲୁଥିଲି। ଇଟା ଯେନ୍ ଦେଖୁଛନ୍, ଇଟା ମୋର୍ ବଡ଼ାପା ଘରର୍ ଖେତ୍ ଏ, ଆର୍ ଇମାନେ ଆଜି କୁବି କାଟୁଛନ୍। ଇ ଯେନ୍ ଲାଲ୍ ଚଉକି ଦେଖୁଛନ୍, ହେନେ ବସିଛନ୍ ମୋର୍ ବଡ଼ାପା ହେଟା। ତାରପରେ ଆମର୍ ଖେତ୍କେ ଗଲାକେ ସେନ ଦେଖନି ଲୋଲୋ ଛୁଆମାନେ ଚରୁଥିଲେ। ଆର୍ ଇନ ଏଟା ଦେଖ ନ, କାକିକେ ହାଏଟେ କର ବେଲାକେ ହାଏ କରିଦେଲେ। ଇନ ଆମର୍ ଅଧା ମୂଲା ଗଛ୍ ଅଛେ ତାଲେ ବେଲେ ସେଟା ବୋଧେ ଭାଙ୍ଗି ଆସିଥିଲେ ଆରୁ। ଆର୍ ଇ ବିଚ୍ରେ ଯେ ଏମାନକେ କାଣା ଆର୍ ଶାଗ୍ ପତର୍ ଖାଏବେ, ଏମାନେ ମସ୍ତ ଚରୁଛନ୍। ଆସ ଆସ ବେଲେ ନି ଆସଲେ। ତାଙ୍କର୍ ମାଲକେନ୍ ଆସଲାକେ କି ନି, ଆସ ବେଲାକେ ଦେଖ ନ ଢୁସି ଢୁସି ଚଲ୍ ଯିମା ବୋଲୁଛେ। ମୋର୍ କାକି ତାରପରେ ଛେଲ୍ ମାନକେ ସୁଆଲି ସୁଆଲି ଗେଲ କରୁଥିଲେ, ଆର୍ ମତେ ବି ଟିକେ ସୁଆଲ ବୋଇଲେ, ବାକି କାଁ କରବ, ମତେ ଛେଲ୍ ମାନକେ ବହୁତ ଡର୍ ଲାଗ୍ସି। ଇତାକେ ଯେନ୍ତା ଟଚ୍ କରିଦେନି, ଭେଲ୍ ନେଇଯିବା ବଏଲା ଆର୍ ଦେଖ ତ କେନ୍ତା ପଲଉଛେ ଯେ। କିଛି ମୁଇଁ ମୋର୍ ଏରିଆକେ ନି ଆବ ବୋଲସି। ଇଟା ଆମର୍ କୁବି ବାର୍, ଆର୍ ଇଟା ରିସେଣ୍ଟଲି ଜଗା ହେଇଛି, ବେଲେ ହେନ୍ତା ପାଖାପାଖି 2 ମାସ୍ ପରେ ଏକା କୁବି ହେଇଯିବା। ତାରପରେ ମୋର୍ ବଡ଼ାପା ଘରର୍ କୁବି ବାର୍ ଫେର୍ ଟିକେ ବୁଲି ବୁଲା କିନା ଆମେ ଧାନ୍ ଚାଷ୍ ଦେଖିଯିମି ବଏନୁ। କାଏଁ କି ଆମର୍ଟା ଦୁଇ ବେଲିଆ ଧାନ୍ ଚାଷ୍ ହେସି, ବେଲେ ଇଟା ବି ବୋଧେ ଧାନ୍ ଜଗାବେ ଆଉ। ଆର୍ ଇଟା ଫେର୍ ନୂଆ ନୂଆ କୁବି ଜଗେଇଛନ୍, ଆଉ ଇତାର୍ ବି କୁଡ଼ା କୁସା ସର୍ଲାନ। ଆର୍ ଇଟା କୁବି ଚାଷ୍ ସାଙ୍ଗେ ସାଙ୍ଗେ ଟିକେ ସୁର୍ଷୋ ପଲ୍ହା ବି ଦେଇ ଦେଇଛନ୍। ଆର୍ ଆମର୍ ଖଲାର୍ ମଝି ମଝି ବେଲ୍ ଗଛ୍ ଅଛି, ଆର୍ ଇନର୍ ବେଲ୍ ବହୁତ୍ ମିଠା ଏ। ଇଟା, ହଁ, ଇଟା ଆମର୍ ଧାନ୍ ଡୁଲି ଏ, ଇନ ଧାନ୍ ଚାଷ୍ ହେସି ଦୁଇ ବେଲିଆ। ଆର୍ ସେନୁ ସିଆଡ଼କେ ଯେନ୍ ଗଛ୍ ପତର୍ ଦେଖୁଛନ୍, ସିଆଡ଼େ ଆମର୍ ଗାଁ ନଦୀ ଅଛି, ସୁକ୍ତେଲ୍ ନଦୀ ଅଛି। ସେନୁ ଫେର୍ ମୋର୍ କାକା ଘରକେ ଆସ୍ନୁ ଆମେ। ଇଟା ଦେଖୁନ୍, ଆମର୍ ବାଡ଼ିର୍ କୁନ୍ଦ୍ରୁ ଗଛ୍ ଇଟା। ଇଟା ଗୁଲାପ୍ ଫୁଲ୍ ଫୁଟିଛେ। ଇଟା ବି ଗୁଲାପ୍ ଫୁଲ୍ ଫୁଟିଛେ। ଇଟା ଆମର୍ କଇଁରି ଜଗେଇଛେ। ଆର୍ ଇଟା ବି କାଁ କାଁ ଫୁଲ୍ ମାନେ ଫୁଟିଛେ ଯେ ବୁଆ ମୁଇଁ ନି ଜାନେ। ଇଟା ଆମ୍ ଗଛ୍, ଇଟା ଆମ୍ ଫଲସି, ବାକି ଇମାନେ ତାକର୍ ଗଛ ପ୍ରତିଷ୍ଠା ନି କରବାର୍ ଯେ ଇମାନେ ନି ଦିଅନ୍ ଆମକୁ। ଇଟା ହେଲା ପଣସ ଗଛ୍। ସିଆଡ଼େ ମନ୍ଦାର ଗଛ୍ ବି ଅଛେ। ତାର୍ ପରେ ମୋର୍ ଖୁଡ଼ି ଘରେ ଚାହା ଟିକେ ପିଇଲୁଁ, ଆର୍ ସେନୁ କୁବି ବୁଚ୍କେ ଧରିକିନା ଆମେ ଘରକେ ଛୁଟଲୁଁ। ଆର୍ ଆଜିର୍ ଲାଗି ତ ଏତ୍କି, ଫେର୍ ଭେଟ୍ ପଡ଼୍ମା ମୋର୍ ନେକ୍ସଟ ଭ୍ଲଗ୍ରେ। Thank you.